ବହୁତ ଚାଷୀ ଭାଇମାନେ ଅପେକ୍ଷା କରିଥିଲେ ପିଏମ୍ କିଷାନଟା କେବେ ଆସ୍ବା ବୋଲି। ସେ ଚାଷୀ ଭାଇମାନଙ୍କରଟା ଆଜି ହଉଛେ ଅଗଷ୍ଟ 2 ତାରିଖ, ସେମାନଙ୍କର ପିଏମ୍ କିଷାନ ଟଙ୍କା ଆଜି ଆସୁଛେ ଆଜ୍ଞା, ବୁଝଲେ କି ନି? କେତେ ଟଙ୍କା ଆଉଛେ, କେତେ ବଜେ ଆସ୍ବା, ସେ ଡିଟେଲ୍ସ ମାନେ ସବୁ ଆଗକେ ମୁଇଁ ଗୁଟେ ଗୁଟେ କରି ଆପଣମାନକେ କହେମି ଆଜ୍ଞା, ବୁଝଲେ କି ନି? ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା, ବୁଝଲେ କି ନି? ଦେଖୁନ୍, ଆପଣମାନେ ଯେତେ ବି ଚାଷୀ ଭାଇମାନେ ରହିଛନ୍ ଆରୁ ପିଏମ୍ କିଷାନକେ ଅପେକ୍ଷା କରିଛନ୍ କେତେ ବଜେ ଆସ୍ବା ବୋଲି କରିକିନି, ଆପଣମାନେ ଯେତେ ଅପେକ୍ଷା କରିଛନ୍, ସେମାନଙ୍କର ପିଏମ୍ କିଷାନ ଟଙ୍କା ହଉଛେ ଆଜ୍ଞା, ଆପଣମାନକେ 11 ବଜାରୁ ଦେବାଟା ଷ୍ଟାର୍ଟ ହେବା ଆଜ୍ଞା, ବୁଝଲେ କି ନି? ଯେତେ ବି ଚାଷୀ ଭାଇମାନେ ଅଛନ୍, ପିଏମ୍ କିଷାନ ଟଙ୍କାକେ ଅପେକ୍ଷା କରିଛନ୍, ସେମାନକେ 11 ବଜାନୁ ଷ୍ଟାର୍ଟ ହେବା ପିଏମ୍ କିଷାନ ଦେବାଟା। କେତେ ବଜା ତକ୍ ଆପଣକେ ଆଜି ପୁରା ଦିନ ଗୁଟେ ଆଜ୍ଞା, ବୁଝଲେ କି ନି? ଆଜି ଦିନ ଗୁଟେ ଆପଣଙ୍କର ଖାତା ମାନକେ ପିଏମ୍ କିଷାନ ଟଙ୍କା ମାନେ ପଡ଼ବା। 11 ବଜା ଆଡ଼େ ଷ୍ଟାର୍ଟ ହେବା ପିଏମ୍ କିଷାନ ଦେବାଟା। ଆପଣମାନଙ୍କର ଖାତାକେ ସାଙ୍ଗେ ସାଙ୍ଗେ 11 ବଜେ ନି ଯାଏ ଆଜ୍ଞା, ବୁଝଲେ କି ନି? ସବକର ଖାତାକେ 11-12 ବଜା ଭିତରେ ନି ଯାଏ। ସେମାନଙ୍କରଟା କାରଟା 1 ବଜେ ପଡ଼ବା, କାରଟା 2 ବଜେ ପଡ଼ବା, କାରଟା 3 ବଜେ ପଡ଼ବା, କାରଟା ରାତି ପଡ଼ବା, ଏନ୍ତା ହେସି ଆଜ୍ଞା, ବୁଝଲେ କି ନି? ଯେତେ ଲୋକ୍ ପିଏମ୍ କିଷାନ ମାନେ ପାଉଛନ୍, ସେ ଲୋକଟା ଆଜି 11 ବଜେ ସେମାନକେ ପିଏମ୍ କିଷାନ ଟଙ୍କାଟା ମିଲୁଛେ ଆଜ୍ଞା, ବୁଝଲେ କି ନି? ଆପଣମାନେ ଆପଣଙ୍କର ଖାତା ମାନକେ ବାରମ୍ବାର ଚେକ୍ ନି କରୁନ୍, କାଁଜି ବେଲେ ପିଏମ୍ କିଷାନ ଆପଣଙ୍କର ଫୋନ୍ ପେ ମାନକେ ବି ବାରମ୍ବାର ଚେକ୍ ନି କରୁନ୍। ଫୋନ୍ ପେରେ ତ ନ୍ୟୁ ରୁଲ୍ ମାନେ ଆସିଯାଇଛେ ଆଜ୍ଞା, ଆପଣମାନେ ଜାଣିଥିବେ। ଯେନ୍ ଦିନକେ 50 ଥର ଫୋନ୍ ପେ ମାନେ ଚେକ୍ କରବା, ଗୁଗୁଲ୍ ପେ, ପେଟିଏମ୍, ଯାଣା ବି ହଉ, ଯେତେ ବି ତମର UPI app ଅଛେ, 50 ଥର ଦିନକେ ଚେକ୍ କରବା ବେଲେ ସେ ତାରଟା, ଫୋନ୍ ପେ, ପେଟିଏମ୍ ଯାଣା ବି ହଉ, ସେଟାକେ ବ୍ଲକ୍ ମାରିଦେବେ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ବାରମ୍ବାର ଚେକ୍ ନି କରୁନ୍। 11ରୁ ଆପଣକେ ରାତିର୍ 5 ବଜା ତକ୍, 5 ବଜା ତକ୍ ନି ଛାଡ଼, ଆଜି ପୁରା ଦିନ ଗୁଟେ ଆପଣଙ୍କର ଖାତା ମାନକେ ପଇସା ଖାଲି ଯିବା ଆଜ୍ଞା, ବୁଝଲେ କି ନି? ଯେତେ ଲୋକ୍ ଇଟା ମାନେ ଅଛନ୍, ପିଏମ୍ କିଷାନ ମାନେ ପାଏସନ୍, ସେ ଲୋକକେ ଆଜି ପୁରା ଦିନ ଗୁଟେ ଆପଣଙ୍କର ବ୍ୟାଙ୍କ ଖାତା ମାନକେ ପଇସା ମାନେ ଯିବା ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ଚେକ୍ ନି କରୁନ୍ ବାରମ୍ବାର ପିଏମ୍ କିଷାନ ମାନେ, ବୁଝଲେ କି ନି? ଆପଣ ତ ଜାଣିଥିବେ ନ୍ୟୁ ରୁଲ୍ ଫୋନ୍ ପେର ବସିଛେ, ଆର୍ ଆପଣମାନେ ବାରମ୍ବାର ଚେକ୍ ନି କରୁନ୍। 12 ବଜା ଭିତରେ ଦେଖୁନ୍ ଆପଣଙ୍କର ଖାତା ମାନକେ ଆସୁଛେ କି ନି ଯେ। ଯଦି ନାଇଁ ଆସୁଛେ ବେଲେ ଆପଣମାନେ 4 ବଜେ ଚେକ୍ କରି ଦେଖୁନ୍, ନି ହେଲେ ରାତି ଚେକ୍ କରବେ, ନି ହେଲେ ସକାଲ ପୁଆକେ ଚେକ୍ କରବେ ଆଜ୍ଞା କାଲକେ, ବୁଝଲେ କି ନି? ପିଏମ୍ କିଷାନଟା ସାଙ୍ଗେ ସାଙ୍ଗେ ନି ଆସେ। ସରକାର ଗୁଟେ ଗୁଟେ କରି ସବକର ଖାତାକେ ପଠେଇତେ ନେବେ ଆଜ୍ଞା, ବୁଝଲେ କି ନି? ହେଥିଲାଗି ଗୁଟେ ଦିନ, ଆର୍ ଯେନ୍ ମାନେ ନୂଆ ନୂଆ e-KYC, କାଁ କାଁ ଲ୍ୟାଣ୍ଡ ମାନେ ଇଟା ମାନେ ନି ହଉଥିଲା କେ, DBT problem ମାନେ ଥିଲା ଯେନ୍ ଲୋକଟା, ସେ ଲୋକ୍ କାଣା ହେବା, ସେ ଲୋକର ପଇସା ମାନେ ନି ପଡ଼େ ଆଜ୍ଞା, ବୁଝଲେ କି ନି? ଯେତେ ଲୋକ୍ ଅଛନ୍, ଲ୍ୟାଣ୍ଡ କାଁ କାଣା ମାନେ ରେଭିନ୍ୟୁ ମାନେ କାଣା, ସରି, ଲ୍ୟାଣ୍ଡ ରେଭିନ୍ୟୁ ବୋଲୁଛେଁ, e-KYC ମାନେ DBT problem ମାନେ ଯେତେ ନି ଥିଲା କେ, ସେ ଲୋକଟା ମାନେ କାଣା ହେବା, ପଇସା ନି ପଡ଼େ ଆଜ୍ଞା, ବୁଝଲେ କି ନି? କେବେ ପଡ଼ବା? 10 ଦିନ ଭିତରେ ଆପଣଙ୍କର ବ୍ୟାଙ୍କ ଖାତା ମାନକେ ସେ ପଇସାଟା ଯିବା। କେନ୍ତା କରି ଯିବା ସେଟା ଦେଖୁନ୍। ଆପଣମାନେ ଯେନ୍ କି e-KYC ସେ କାଁ କାଣା ମାନେ ନି କରିଛନ୍ କି, e-KYC କରିଛନ୍, ତାପରେ ପଲେ ଗଲେ ଯେ କୃଷକ ରେଜିଷ୍ଟ୍ରେସନ୍ ମାନେ କରିଛନ୍, ତାପରେ ଯାହାଟା DBT problem ଥିଲା, ସେ ଲୋକଟା କାଣା ହଉଛେ ଆଜ୍ଞା? ଦେଖୁନ୍, ଆପଣମାନେ ଆଜି 4-5 ଦିନ ଭିତରେ ଆପଣମାନେ କରିଛନ୍ ବେଲେ, ସାଙ୍ଗେ ସାଙ୍ଗେ ଆପଣମାନଙ୍କର ଖାତାକେ ପଇସାଟା ନେଇଯାଏ। ସେଟା ଆପଣମାନେ 10 ଦିନ ଭିତରେ ଏକା ପାଇବେ। ଯଦି 10 ଦିନ ଭିତରେ ନାଇଁ ପାଉଛନ୍ ବେଲେ, ଆପଣମାନେ ପେଣ୍ଡିଂ ଥିବା ଆପଣଙ୍କର ପଇସା ଆର୍ ଗୁଟେ କିସ୍ତି ଯେବେ ପଡ଼ବା, ସେ କିସ୍ତି ନେ ସାଙ୍ଗେ ଆପଣମାନେ 4000 ଟଙ୍କା ପାଇବେ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ବାରମ୍ବାର ଚେକ୍ ନି କରୁନ୍ ଆପଣଙ୍କର ଫୋନ୍ ପେ ମାନକେ। ଆଜି 11 ବଜାନୁ ଷ୍ଟାର୍ଟ ହେବା ପଇସା ମିଲବାଟା। ଆପଣମାନକେ ଆଜ୍ ଗୁଟେ ଦିନ ଖାଲି ପଇସା ମିଲବା ଆଜ୍ଞା, ବୁଝଲେ କି ନି? ଖେଚ୍ ଖେଚ୍ ହେଇଯିବା ପୁରା ଆପଣଙ୍କର ଆକାଉଣ୍ଟ ମାନକେ। ଯେତେ ବି ପିଏମ୍ କିଷାନ ହିତାଧିକାରୀ ମାନେ ଅଛନ୍, ସେ ଲୋକ୍ ଖାଲି ପିଏମ୍ କିଷାନ ପାଇବେ ନା ଆଜି, ଖାଲି ପିଏମ୍ କିଷାନ ଟଙ୍କା ଆଜ୍ଞା, ବୁଝଲେ କି ନି? ତାପରେ ପଲେଇ ଯାଉଛେଁ ଆମର ଇ ରାକ୍ଷୀ ପୂର୍ଣ୍ଣିମା ଦିନ 9 ତାରିଖ, ସେଦିନ ସୁଭଦ୍ରା ଯୋଜନା ମାନେ ପାଇବେ ଆପଣମାନେ। ତାପରେ 28 ତାରିଖ ନୂଆଖାଇ ପଡୁଛେ, ନୂଆଖାଇ ଦିନ ଆପଣମାନେ ସିଏମ୍ କିଷାନ ଯେନ୍ଟା କାଲିଆ ଯୋଜନା ରହୁଥିଲା, ସେ କାଲିଆ ଯୋଜନାଟା 28 ତାରିଖ ଆପଣମାନେ ରାକ୍ଷୀ ପୂର୍ଣ୍ଣିମା ଦିନ ପାଇବେ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ, ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଧନ୍ୟବାଦ।